ତ ଗାଇସ୍, ମତଲବ ଫିଲହାଲ ଆମର ହାତେ ଅଛେ ପଇସା, ଆଉ ଏତ୍କି ପଇସା ଅଛେ ନା, ତମକେ କାଣା କହେମି, ଭରସା ନାଇଁ ଲାଗ୍ବା ମତେ କି ମୁଇଁ ୟୁଟ୍ୟୁବରୁ ଏତ୍କି ପଇସା କମେଇ ପାରୁଛି ଯେନ୍ଟା। ତ ଫିଲହାଲ ତମେ ପୁରା ଭିଡିଓକେ ଦେଖ, କାଣା କେନ୍ତା କେନ୍ତା ପଇସା ଅଛେ ତମେ ସବୁ ଜାନିଯିବ। ତ ହ୍ୟାଲୋ ଗାଇସ୍, ଜୟ ମା ସମଲେଇ, ସମସ୍ତଙ୍କୁ ଆମର ତରଫରୁ ଜୁହାର। ଆଉ କେନ୍ତା ଅଛ ସବେ? ଆଶା କରୁଛେଁ ସବେ 1 ନଭେମ୍ବର ନି ସରି ବଢ଼ିଆ ଥିବ ସବେ, ହେ କି ନି? ଆଉ ଆଜି ଭାଇ ସବକନୁ ଖୁସ୍ ଖବରି ତମର ଭାଇ ଦଉଛେ ତମକେ, ଆଉ ନିଜର ଲାଗି ଖୁସ୍ ଖବରି ହେ। ବହୁତ ଭାଇ ମାନେ ଆମକୁ ପଚାରୁଥିଲେ ନା ଭାଇ, ମନ୍ଥଲି କେତେ ଟଙ୍କା କମାସ, ଆଉ କାଣା କହେମି ୟାର, ଏକ ମିନିଟ୍, କଲ୍ଟା ଆସୁଛେ ଟିକେ। ହଁ, ତ ବହୁତ ଭାଇ ମାନେ ପଚାରୁଥିଲେ କି ଭାଇ ତମେ କେତେ ଟଙ୍କା କମାସ ମନ୍ଥଲି, ଆଉ ତମର ଫାର୍ଷ୍ଟ ପେମେଣ୍ଟ ହେଲା ନାଇଁ କି ନି। ମତଲବ ଆଜି ପୁରା ଡିଟେଲ୍ ଆମେ ତମକେ ବତାମା, ଦେଖାମା କେତେ ଟଙ୍କା ଆସୁଛେ ମନ୍ଥଲି, କେତେ ଟଙ୍କା ଆମେ ଉଠେଇଛୁ, ଆମର ଫାର୍ଷ୍ଟ ପେମେଣ୍ଟ କେତେ ଆସିଛେ, ସବୁ ଆଜି ଦେଖବା ମିଲବା ଭାଇ ତମର ଭାଇର ଚ୍ୟାନେଲ୍ରେ କି ନି। ତ ଲାଗି ରହ। ଫିଲହାଲ ତ ମାହି ମୁଇଁ ବାହାରିଛୁ ଏତେ ଆମର ବ୍ୟାଙ୍କ ଯିବାର ଲାଗି, ବୁଝିଲ କାଏଁ? ମାକେ ନେମା, ମାକେ ଟିକେ ହସ୍ପିଟାଲରେ ଚେକ୍ କରିଦେମା, ତାପଛେ ବ୍ୟାଙ୍କରୁ ପଇସା ବାହାର କର୍ମା, ଆଉ ପୁରା ଡିଟେଲରେ ତମକେ ବତାମି ୟୁଟ୍ୟୁବର ବନବାରଟା ଫାଇଦା ହେ ୟା ନୁକସାନ ହେ, ୟା ଫିର ତମେ କେତେ ଟଙ୍କା ମନ୍ଥଲି କମେଇ ପାରବ, ଆଉ କେନ୍ତା କଲେ କମେଇ ପାରବ, ସବୁ କିଛି ମୁଇଁ ତମକେ ବତାମି ଆଜିକା, ବୁଝିଲ କାଏଁ? ତମର ଭାଇ ସବୁ ବତାବା, ଟେନସନ୍ ନିଅନି। ପହଲା ତ ଲାଠୋର ଯିମା, ଚାଲ ବାହାରୁ, ଚାଲ ମାହି, ପହଲେ ଲାଠୋର ନିକଲତେ ହୈ, ଚଲୋ। ତ ଆମେ ଆସିଛୁ ଏବେ ଲାଠୋରକେ, ଦେଖି ପାରୁଥିବ ୟାର, ଲାଠୋର କାଫି ଭିଡ଼ଭାଡ଼ ଦିଶୁଛନ୍। ଆଜିକା ସାୟଦ ବୁଧବାର ବଜାର ହେଥିର୍ ଲାଗି। ତ ବଜାର ହେ ବେଲେ ଆଜି ଭିଡ଼ ଥିବେ ହସ୍ପିଟାଲ ବି, ବଟ୍ ଯିମା, କିଛି କଥା ନାଇଁ। ଆର୍ ରେଲୱେ ଗେଟ୍ ନି ପଡ଼ବାର୍ ତ ହେଟା ଗୁଟେ ଫାଇଦା ହେ, ପଡ଼ିଗଲେ ବହୁତ ପସ୍ତାନ୍ ଲାଗ୍ସି। ତ ଗାଇସ୍, ଫିଲହାଲ ଆମେ ହସ୍ପିଟାଲ ଅଛୁ, ଲାଠୋର ହସ୍ପିଟାଲରେ। ଆକ୍ଚୁଆଲି ମୋର୍ ମା କହୁଛେ କି ନି ପ୍ରାଇଭେଟରେ ଚେକ୍ କରିଦେମି ବୋଲିକିରି, କାଏଁ କରି ଗଭର୍ନମେଣ୍ଟର ଯେନ୍ ଟ୍ୟାବଲେଟ୍ ନି ହେ, ସେଟା ଭଲ୍ କରି କାମ୍ ନି କରେ। ବଇନି ମୁଇଁ କି ଚାଲ୍ ଟିକେ ପହଲା ଏନ ଚେକ୍ କରିଦେ, ତାପରେ ଏନ ଚେକ୍ କରିଦେଲେ ନିକେ ଜନା ପଡ଼ବା କେନ କେନ୍ତା ହଉଛେ ଯେ, କି ନି? ଆରୁ ପ୍ରାଇଭେଟର ଟ୍ୟାବଲେଟ୍ ଯେନ୍ଟା ଟିକେ ଭଲ୍ କରି କାମ୍ କରସି, ଗଭର୍ନମେଣ୍ଟ ଟିକେ ଲୋ mgର ରହେସି ତ ଭଲ୍ କରି କାମ୍ ନି କରେ, ବାସ୍ ଏତ୍କି ହେନ। ବାକି ଆଉ ଟିକେ ଦେଖ, ଏଦେ ଆମର୍ ସାଙ୍ଗଟେ ଅଛନ୍। ତ ଇମାନଙ୍କର ମ୍ୟାରେଜ୍ ଅଛି କେତେ ତାରିଖ? 20 ମାର୍ଚ୍ଚରେ। ଲଭ୍ ମ୍ୟାରେଜ୍ ଭାଇ, ଲଭ୍ ମ୍ୟାରେଜ୍, ହେ କି ନି? ଘରେ କହିକିନା। ଖୁସ୍ ନସିବ୍। ଆମରଟା ଟିକେ ଲେଟ୍ ହେଇଛେ, ଆମରଟା ବି ହେବା, ହେ କି ନି? एहे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay, it's okay. ତ ଗାଇସ୍, ମା ତ ଏତେବେଲେ ତ ହସ୍ପିଟାଲରେ ଚେକ୍ ହଉଛେ, ଆଉ କାଣା ରିପୋର୍ଟ ଆଏବା ସେ ଦେଖବା, ଟିକେ ଟାଇମ୍ ଲାଗ୍ବା ରିପୋର୍ଟ ଆଏବା। ତ ମାକେ ଆମେ ହସ୍ପିଟାଲ ଏକା ଛାଡ଼ି ଦେଇଛୁ। ମାହି ବଏଲା କାଫି ଜ୍ୟାଦା ଭୋକ୍ କରୁଛେ, କେନ୍ତା ଆକ୍ଚୁଆଲି ଆମେ ସକାଲ ନି ଖାଇବା ଦେଲି, ବେଲେ ଆମେ ହସ୍ପିଟାଲ ଆଏବା ଲାଗି ହରବଡ଼ିରେ ବାହାରିଛୁ। ବାକି ଏଦେ ସମୋସା ଖାଇ ଆସିଛୁ ଏନିକେ, ଇନ ବଢ଼ିଆ ଲାଗ୍ସି ସମୋସା ଭାଇ। ଏଇନି ଚଟନି ଭଲ୍ ଲାଗ୍ସି, ସମୋସା ଚଟନି ବଢ଼ିଆ ଲାଗ୍ସି। ସମୋସା ତ ବନୁଛେ ତାଲି, ବାକି ୱେଟିଂ କରିଦେମା ଏଇନି, ଗରମା ଗରମ ସମୋସା ମାହିର ତ ଫେଭରେଟ୍ ହେ, ଖେଇଦେମା। ଆର୍ ମାର ରିପୋର୍ଟ ଦେମା କେନ୍ତା ଅଛି ଯେ, ମାକେ ଫେର୍ ହୋଟେଲ ଦି ବସେଇଦେମା। ଆଉ ଏଇଟାର କାଣା କରିବାର ଅଛି ମାହି ତୋର? ଥ୍ରେଡିଂ କରନା। ଥ୍ରେଡିଂ କରବା ଅଛି ତାର ଏଇଟା। ଛାଡ଼, ଜାଣା ବି ଟୁକେଲ ମାନେ କରସନ୍ ଭାଇ, 3D, 4D ସେଟା କରୁଥିବେ ନାଇଁ କି ନି? ତ ଫିଲହାଲ ଆସିଗଲା ସମୋସା, ଆରେ ପଡ଼ି ଯାଉଛେ, ସମୋସା ଆସିଗଲା, ମାହିର ବି ଆସିଗଲା। चलो खा के देखो कैसा लग रहा है एक बार। टेस्ट है। आपको तो कुछ भी लगे, आपको टेस्टी लगेगा, समोसा लवर है ना? ତ ଫିଲହାଲ ଆମେ ତ ମେଡିସିନ ନେଇଗନୁ ନା, ଆଉ ମାର ସୁଗର ଏଥର ଟିକେ କମ୍ ଅଛେ, ଗଲା ଥର ନା 150 ପାର ଥିଲା, ଏଥର 150 ଭିତରେ ଅଛେ, 130, 135 ଅଛେ ସୁଗର ବିପି, ତ ଠିକ୍ ଅଛେ। ବାକି ନୂଆ ଡକ୍ଟରଟେ ଆସିଛନ୍ ନା ମ୍ୟାମ୍ଟେ, ତ ଠିକ୍ ଦେଖୁଛନ୍, ମେଡିସିନ ଭଲ୍ ଦଉଛନ୍ ବୋଲଛନ୍ ଲୋକ୍, ଦେଖୁ କେନ୍ତା କାମ୍ କରବା ଯେ କି ନି। କାଫି ଟାଇମ୍ ହେଇସାରଲାନ, ବଟ୍ ମାହି ଏବେ ବ୍ୟୁଟି ପାର୍ଲର ଯିମି ବୋଲଛେ, ତାର କାଣା କରବା ଯେ, ଆଉ ଆସିଛୁ ଏଇଟା। जाओ, ठीक है, आप ठीक है? A few moments later. ତ ମାହି ତାର ଆଁଖି ଦେଖ, ଆଇବ୍ରୋକେ ଦେଖ, ଆଇବ୍ରୋକେ ଚାଇନିଜ ବାଦ ଦିଛେ। सच में चाइनीज लग रहे हो यार। सुनो ना, सुनो ना। ତ ଗାଇସ୍, ଏବେ ଯାଉଛୁ ଆମେ ATMକେ ପଇସା ବାହାର କରବାର୍ ଲାଗି, ହେ କି ନି? ତ ଜଷ୍ଟ ATM ସାମନାରେ ଅଛୁ ଆମେ, ATMକେ ଯିମା ପଇସା ବାହାର କରବାର୍ ଲାଗି। ଆଉ କେତେ କେତେ ପଇସା, ସବୁ ପଇସା ତ ନି ବାହାର କରୁ, ବଟ୍ ଅଧା ବାହାର କର୍ମା, ହେ କି ନି? ହଁ। ତ ଗାଇସ୍, ଗରମା ଗରମ ପଇସା ତ ରେଡି ଅଛେ, ବସ୍ ଯି କରି ଖାଲି ପଇସାକେ ଠିକ୍ ହେବାର ଅଛି, ଏନ୍ଜୟ କରବା ଅଛି, ଚલો, ହେ କି ନି? ହଁ, ଆଗେ କେତେ ହେଲା ଘରେ ବାହାର, କେତେ କେତେ ବାହାର ଅଛେ, ଘରେ ବତାମି, ବଟ୍ ଏବେ ଟାଇମ୍ ହେଇଗଲା ଭାଇ, ତ ବାପା କହିଦେବେ ତ ଜଲ୍ଦି ଯାଉ, ATMରେ ଏବେ ଅଛୁ, ଜାନଲା ନା? ତ ମାହି चलो जल्दी आ जाओ। चलो, जल्दी आ जाओ, आ जाओ, जल्दी आ जाओ, जल्दी। हाँ, चलो बस जाके घर में दिखा देंगे जो भी है। ତ ଗାଇସ୍, ଏବେ ତ ଆମେ ଘର୍ ଆସିଗନୁ। ଆଉ ଏଦେ ଭାଇ ପଇସା ଅଛେ ହାତରେ। ଆଉ ବତାମି ଭାଇ କେତେ କେତେ ଟଙ୍କା ଆସିଛେ ମୋର୍, ଆଉ କେନ୍ତା କଲେ ତମେ ପଇସା କମେଇ ପାରବ, ଆଉ ୟୁଟ୍ୟୁବରେ କେନ୍ତା ପଇସା ଅଛେ। ଦେଖ ଭାଇ, ପହଲା ୟୁଟ୍ୟୁବରେ କେନ୍ତା ପଇସା ଅଛେ ସେ ଜିନିଷ ବିଷୟରେ ମୁଇଁ କଥା ହେମି। ତ ୟୁଟ୍ୟୁବରେ ଭାଇ ବହୁତ ଲୋକ୍ ଭାବସନ୍ କି ଏକ ଭ୍ୟୁ, ଧରିନିଅ 1000 ଭ୍ୟୁ ଗଲା ତ 1000 ଟଙ୍କା ଆସିଗଲା, 5000 ଭ୍ୟୁ ଗଲା ତ 5000 ଟଙ୍କା ଆସିଗଲା। ଭାଇ ଗଲତ ହେ ଭାଇ, ହେତ୍କି ପଇସା ନି ଆସେ, ଏତ୍କି ବଡ଼େ ଆଶ ନି କର। ସେ ଜମାନା ଗଲା ନା। ଏବେ କାଣା କରୁଛେ ଭାଇ, ୟୁଟ୍ୟୁବ ନେ ଆଡ୍ କମ୍ ଅଛି। ଆଡ୍ ବେଲେ କାଣା ହଉଛେ, ପହଲା ଆଡ୍ ଜାଦା ଥିଲା ଆଉ କ୍ରିଏଟର କମ୍ ଥିଲେ, ୟୁଟ୍ୟୁବ ଭିଡ଼ିଓ ବନାବାର ଲୋକ୍ କମ୍ ଥିଲେ। ଏବେ ନିକେ ଆଡ୍ ଧରିନିଅ 1 ମିଲିୟନ ଯଦି ଆଡ୍ ଅଛି ୟୁଟ୍ୟୁବ ନେ, ବେଲେ କିନି 20 ମିଲିୟନ ଲୋକ୍ ଅଛନ୍ ୟୁଟ୍ୟୁବରେ ଭିଡିଓ ବନାବାର୍ ଲାଗି, ବୁଝଲ? ଏବେ ହର୍ ଏକ ପିଲା ପ୍ରତ୍ୟେକ ଗାଁରେ ଦେଖିଛ ଦୁଇଟା ତିନିଟା ବ୍ଲଗର ଅଛନ୍, ପାଞ୍ଚଟା ଛଅଟା ଅଲଗା କ୍ୟାଟେଗୋରୀର ବ୍ଲଗର ମାନେ ଅଛନ୍। ତ ସବେ ଏବେ ବନେଇ ବସଲେ ନା। ୟୁଟ୍ୟୁବ କାଣା କରୁଛେ, ଆଡଭର୍ଟାଇଜ କମ୍ ଦଉଛେ ୟୁଟ୍ୟୁବ ମାନକେ। ତ ଏବେ ନା ବହୁତ ପଇସା କମ୍ ଆସୁଛେ। ଆଗ କାଣା ଥିଲା, 1000 ଭ୍ୟୁରେ ବି $1 ଆସୁଥିଲା, $1, $1 ମତଲବ ଶାୟଦ 80ରୁ 90 ଟଙ୍କା 1000 ଭ୍ୟୁରେ। ଯଦି ଗୁଟେ ଲୋକର 5000 ଭ୍ୟୁ ଦଉଛେ, ତ ସେ ଡେଲି ନା ଟଙ୍କା 500, 700 କମେଇ ଦଉଥିଲା, ବୁଝଲ କାଁ? ଏଭରେଜ ପଇସା କମେଇ ଦଉଥିଲା ଆଗ। ଏବେ କାଣା କରୁଛେ ଭାଇ, ଏବେ ନେ 2000, 3000, ଏବେ କାଣା 5000 ଭ୍ୟୁରେ ବି $1 ଆସୁଛେ, ବୁଝଲ? ଏନ୍ତା ଜମାନା ଆସିଗଲା ଏବେକା। ତୁମର ବିଲକୁଲ ଆଡଭର୍ଟାଇଜ କା କମ୍ ଆସୁଛେ ତୁମର ଭ୍ୟୁରେ, ଆଡଭର୍ଟାଇଜ କମ୍ ଆଇଲେ ପଇସା ନି ଆସୁଛେ। ମେନ୍ ୟୁଟ୍ୟୁବରେ ପଇସା ଭାଇ ଆଡଭର୍ଟାଇଜରୁ। ତ ପଇସା କମ୍ ଆସୁଛେ। ତ ଅନ୍ ଏଭରେଜ ଧରିନିଅ ମୋରଟା ମହିନାକେ ଏନ୍ତା ୟାର ଭ୍ୟୁ ନିକେ, 5 ଲାଖ, 4 ଲାଖ ଏନ୍ତା ଭ୍ୟୁ ଆସୁଛେ ମୋର ମନ୍ଥଲି। ତ ଭାଇ ଭାବ ତମେ ଯଦି ଏକ ବର୍ଷ ସିଆଡ଼େ 1 ଲାଖ ଭ୍ୟୁରେ $30-40 ଆସୁଥିଲା, ଆଉ ଏବେ 2 ଲାଖ, 3 ଲାଖ ଭ୍ୟୁକେ ନା ହେ $40, $50 ଭିତରେ ଆସୁଛେ, ମତଲବ ବହୁତ କମ୍ ହେ। 5000 ଭ୍ୟୁକେ $100 ଏନ୍ତା ଧର। ତ ମୋରଟା ଭାଇ ମନ୍ଥଲି, ମୋରଟା କହୁଛେଁ ମୁଇଁ, ତମକେ ଇନଡାଇରେକ୍ଟଲି କହେମି, ଡାଇରେକ୍ଟ କହେଲେ କାଣା କପିରାଇଟ, ଆମର ଇଥି ଗୁଟେ କମ୍ୟୁନିଟି ଖିଲାପ ହେ ୟୁଟ୍ୟୁବର। ତ କେନ୍ତା ତମକୁ କହେମି, ଧରିନିଅ ମୋ ମାହିର ଗୁଟେ ତାର ମୋବାଇଲକେ ମୁଇଁ ସେକେଣ୍ଡ ହ୍ୟାଣ୍ଡରେ ବିକବା ଚାହୁଁଛେଁ 5ରୁ 7 ହଜାର ଭିତରେ, ହେଲା, 5-7 ହଜାର ଭିତରେ ତାର ମୋବାଇଲକେ ବିକି ଦେବା ଚାହୁଁଛେଁ ମୁଇଁ ମୋବାଇଲକେ ମାହିର। ତ ଭାବ ଯେନ୍ତା ବିକମି ହେ ରେଟ୍ରେ ଏକା ନା ମତେ ବି ୟୁଟ୍ୟୁବ ପଇସା ଦଉଛେ, ହେଲା। ତ ମୁଇଁ ତମକେ ଇଟା ବି ଟିକେ ଡାଇରେକ୍ଟ ହେଇଗଲା, ବଟ୍ ଫିର୍ ବି ଇନଡାଇରେକ୍ଟ ଭାବି ଦିଅ, ହେ କି ନି? ତ ହେ ହିସାବେ ମୁଇଁ ପଇସା ପାଉଛେଁ ୟୁଟ୍ୟୁବରୁ। ଆଉ ବେଶୀ ନି ପାଇବା ଦେଲେ ଭାଇ ଇହାଦେ, ବାକି ଯେନ୍ ପଇସା ବି ଆସୁଛେ ୟୁଟ୍ୟୁବ ନି, ତମର ସପୋର୍ଟ ଲାଗି, ତମର ହେଲ୍ପ ଲାଗି ମିଲୁଛେ ଭାଇ, ତମେ ଏତେ ସପୋର୍ଟ କରୁଛ ତମର ଭାଇକେ ବୋଲିକିରି, ହେଲା। ଆରୁ ଫିଲହାଲ ମୁଇଁ କେନ୍ତା ଭିଡିଓ ନି ବନଉଥି, ଅଲରେଡ଼ି ମୁଇଁ ବହୁତ ଥର ପଇସା ଉଠେଇ ସାରିନି ୟୁଟ୍ୟୁବରୁ, ବାକି ମୁଇଁ ଭିଡିଓ ନି ବନଉଥି। ଆଉ ଆଜି ବି ଜ୍ୟାଦା ପଇସା ନି ବାହାର କରି, ଆମେ 8000 ଟଙ୍କା ବାହାର କରିଛୁ ୟୁଟ୍ୟୁବରୁ, ବୁଝିଲ କାଁ, ହେଲା। ବାକି ମୁଇଁ କାଣା ବୋଲଛେଁ କି ଆମର୍ ନି ବନଉଥି, ଆରୁ ବନାବାର ହେନ୍ତା କିଛି ଖାସ୍ ରିଜନ୍ ବି ନାଇଁ ଥେ, କେନ୍ ନି ବନଉଥି ଭାଇ, ତମେ ମାନେ କହେଲେ ବନେଇଛେଁ। କାହାକେ ମତେ ଦେଖାବାର ନା, ମୁଇଁ ଏତେ ପଇସା କମଉଛେଁ, ଏତ୍କି କମଉଛେଁ, ମତେ କିଛି ଭାବିନି ଯେନ୍ତା ଦେଖାବାର ନି ଥି। କେନ୍ ଭାଇ, ହଁ, ମେହନତ ନିଜେ କରୁଛେଁ, ସପୋର୍ଟ ତମର ଅଛେ, ହେଲା। ଆଉ ଲୋକ୍ ମାନେ ଜାନଛ କେଁ ଭାଇ, ମୁଇଁ କେତେ ନାଇଁ କାହାକେ କହେବାର୍ କି ଏନ୍ତା ସମୟ ଆସିଥିଲା ନା କି ମୋ ବାପା ଯେତେବେଲେ ହସ୍ପିଟାଲରେ ଥିଲେ, ମୁଇଁ ମୋର୍ ସାଙ୍ଗ ସାଥୀ ନୁ ନେଇକରି ଯେତିକି ଲୋକ୍ କହିଦେଖିନି, ଫ୍ୟାମିଲି ମେମ୍ବରକେ ବି କହିଦେଖିନି, କିଏ ବି ଭାଇ ନାଇଲେ ଥରେ ଅଧେ ଗଲେ, ବାକି କିନି ଗୁଟେ ଦୁଇଟା ଗଲେ, ଯେକି ମୁଇଁ ଜାନିଛେଁ ଗଲା ଲୋକକେ ମୁଇଁ ସୋର ରଖ୍ସିନି ଭାଇ। ଆଉ ବାକି ଲୋକକେ ମୁଇଁ କହି କହି ହାରିଗନି, ହସ୍ପିଟାଲ ଚାଲ, ମୋର୍ ବାପା ହସ୍ପିଟାଲ ଥିଲା ବେଲେ କିଏ ଦେଖି ତକ୍ ବି ନି ଆସି, ହସ୍ପିଟାଲକେ ଦେଖି ତକ୍ ବି ନି ଆସି କିଏ ଗୁଟେ ବି, ଯିବାର ତ ଛାଡ଼। ତ ମୁଇଁ କାହାକେ ୟାର, ଦୁଃଖ ବେଲେ ମୋର୍ ସାଥ୍ ନି ଦେଲେ, ଆମ ଖୁସିରେ କାଣା କାହାକେ ଡାକସି ୟାର କହ। ତ ସେ କାରଣ ଲାଗି ନା ମୁଇଁ କାହାକେ ଏତ୍କି ଇମ୍ପୋର୍ଟାଣ୍ଟ ନି ଦେବାର୍ ଭାଇ ଏଇ ଜିନିଷରେ। କାଏଁ ଲାଗି ମୋର୍ ଦୁଃଖ ସମୟରେ ତ ଭାଇ ମୋର୍ ଲାଗି ଏତେ ହେଲ୍ପ ଟିକେ ନି କଲେ, ତ ଖୁସି ଟାଇମ୍ରେ ମୁଇଁ କାହାକେ ଡାକିକରି ଖୁସ୍ ମନାସି ୟାର। ହେ କାରଣ ମୁଇଁ କାହାକେ ନା ଜ୍ୟାଦା ଇଟା ନି କରେ, ଛାଡ଼ ସେ କଥା ଛାଡ଼ ୟାର, ସେଟା ହେଲା ପର୍ସନାଲ୍ କଥା, ଜ୍ୟାଦା ପର୍ସନାଲ୍କେ ନି ଯାଉଁ। ବଟ୍ ଭାଇ ଠିକ୍ ଠାକ୍ ପଇସା ଆସୁଛେ, ଆଉ ଉମ୍ମିଦ କରୁଛେଁ ଭାଇ ଧୀରେ ଧୀରେ ଏନ୍ତା ୟୁଟ୍ୟୁବରେ ହେବା। ଯଦି ନି ବି ହେଲେ ବି ଭାଇ ମୋର୍ କାମ ମୁଇଁ କରୁଛେଁ, ଆଉ ମୋର୍ କାମରେ ମୁଇଁ ଲାଗି ପଡ଼ିଛେଁ ଭାଇ, ଖାନା ପିନା ବନଉଛେଁ ଦେଖୁଛ, ବସ୍ ଫ୍ୟାମିଲି ଚଲାବାରେ ସବୁ କିଛି କର୍ମା। मिठाई तो खा लो यार। मुंह मीठा कर लो। ଆଉ ମିଠା ଆମେ ଆଣିକି ନେଇ ଆସିବୁ। କେତେ ନିହାତି ମିଠା ଅଲରେଡ଼ି ଆମର ବହୁତ ଅଛି, ବୁଝିଲ ନା? ଆମେ ମ୍ୟାରେଜ୍ ମାନକେ ଯାଏସୁଁ, ତ ରାନ୍ଧି ସାରିଲା ପରେ ମିଠା ମାନେ ବହୁତ ଦେସନ୍ ଆମକେ ଭାଇ, ପ୍ୟାକେଟ୍ ପ୍ୟାକେଟ୍ ଭରିକେ ଦେସନ୍। ତ ମିଠା ଅଲରେଡ଼ି ଅଛି, ଆନି କାଣା ଲାଭ ହେ? ମିଠା ସବକେ ଖିଲେଇ ଦେମା। ଖାଇବାର ପିଇବାରେ ତ କମି ନି ନା ଭାଇ, ଜାନ ନା। ରନ୍ଧନିଆ ତ ଖାଇବାର ପିଇବାରେ କିଛି କମି ନି ନା। ହେ କି ନି? ସବୁ କିଛି ଅଛି। ଫିଲହାଲ ଟିକେ ଟିକେ ସବୁ କିଛି ଆସୁଛେ। ୟୁଟ୍ୟୁବ୍ ଥ୍ରୁରୁ ବି ଆସୁଛେ, କାମ ଧନ୍ଦା କରିକି ବି ଆସୁଛେ, ହେଇଯିବା ଧୀରେ ଧୀରେ କରି। ଆରେ ଭାଇ, ତ ଭାଇ, ହଁ, ଆଉ ଗୋଟେ କଥା, ମେହନତ କର, ୟୁଟ୍ୟୁବରେ ବହୁତ ପଇସା ଅଛେ, ଲେକିନ୍ ଭାଇ, ହାର ନି ମାନବ ବେଲେ ୟୁଟ୍ୟୁବ୍ ଖୁଲ। ଆଉ ତମେ ଭାବୁଛ ନି ଭାଇ, ଭିଡ଼ିଓ ଭ୍ୟୁ ନି ଗଲା, ଛାଡ଼ିଦେମି, ମୋର୍ ଭ୍ୟୁ ନି ଆସୁଛେ, 150 ଭ୍ୟୁ ଆସୁଛେ, 100 ଭ୍ୟୁ ଆସୁଛେ, ଆରେ ଭାଇ, କଣ୍ଟିନ୍ୟୁ ରଖ। 100 ଭ୍ୟୁ ଯାଉଛେ, 150 ଭ୍ୟୁ ଯାଉଛେ, 50 ଭ୍ୟୁ ଯାଉଛେ, କଣ୍ଟିନ୍ୟୁ ରଖ। ଆଉ ଗୁଟେ କ୍ୟାଟେଗୋରୀରେ ବନ, ବ୍ଲଗ୍ ବନଉଛ ବ୍ଲଗ୍ ବନ, କମେଡ଼ି ବନଉଛ କମେଡ଼ି ବନ। ଏକ ନା ଏକ ଦିନ ତମର ଭିଡ଼ିଓ ଭାଇରାଲ୍ ହେବା। ଗୁଟେ ଭିଡ଼ିଓ ଭାଇରାଲ୍ ହେଲା ବେଲେ ଜାନବ ତମର ଭାଇରାଲ୍ ଯିବା ଏକା। ଆମର ସୁନୀଲ ଅଫିସିଆଲ ବ୍ଲଗ୍ ଜାନିଥିବ, ତାକର ଭ୍ୟୁ ଏତେ ଡାଉନ୍ ଯାଇଥିଲା ନା ଭାଇ, 1000 ଭ୍ୟୁ ନି ଯାଉଥି, ବିଚରା ବିଚରେ କଣ୍ଟିନ୍ୟୁ କଲେ, ଡେଲି ବ୍ଲଗ୍ ମାରୁଛନ୍, ତାକର ଟାଇମ୍ ଅଛି ଭାଇ, ଡେଲି ବ୍ଲଗ୍ ଦଉଛନ୍, ଏବେକା ଭ୍ୟୁ ଘେସରି ଯାଉଛେ, ଧୁମ୍ ପଇସା ଭାଇ। ଇହାଦେ ସୁନୀଲ ନି ହେଲେ ବି 8000ରୁ 20,000 କମେଇ ଦଉଥିବେ ଭିଡ଼ିଓ ମନ୍ଥଲି, ଅଚିନ୍ତା। ତ ମୁଇଁ କଣ୍ଟିନ୍ୟୁ ଦେଇ ନି ପାରବା, କାରଣ ମୁଁ କାମରେ ଅଛେ ଏନ୍ତା। ଆଉ ତମେ ଯଦି ଚାହୁଁଛ ମୁଁ ଖାନା ପିନା ବନେଇ ଯାଏସି ସେ ବ୍ଲଗ୍ ଦେମି, ତ ମତେ କହେବ, ମୁଇଁ ବି ଦେଇ ପାରମି ଡେଲି ବ୍ଲଗ୍। ତମେ ଯଦି ଦେଖବା ଚାହୁଁଛ ଖାନା ବନାନୁ, ଆମେ ଦାଏଲ୍ କେନ୍ତାରେ ବନାନୁ, ଖଟା କେନ୍ତାରେ ବନାବାର ବେଲେ ବିହାଘରିଆ କେନ୍ତାରେ ବନାସନ୍, ଖିରି କେନ୍ତାରେ ବିହାଘରିଆ ଖିରି ବନାସନ୍, ମାଂସ କେନ୍ତାରେ ବନାସନ୍, ହେ ଜିନିଷ୍ ଯଦି ତମେ ଜାନବା ଚାହୁଁଛ ବୋଲେ ମତେ କହେବ, ମୁଇଁ ବନାମି। ଫିଲହାଲ ଲାଗି ଆମେ ଭିଡ଼ିଓକେ ଏବେ ଏଣ୍ଡ କରବାର୍ ଚେଷ୍ଟା କର୍ମା, କାଏଁଥି ଲାଗି ନି ମୋର୍ ବି ଦିହି ଭଲ୍ ନା, ତମେ ଜାନଛ, କାଲି ମୁଇଁ ପୋଷ୍ଟ ଦେଇଥିଲି ବି, ମୋର୍ ଦିହି ଟିକେ ଖରାପ ଅଛେ, ହେଲା। ଆଉ ମୁଇଁ ବି ମେଡ଼ିସିନ୍ ଖଉଛେଁ ଏବେକା। ଆଉ ଗୋଟେ କଥା କି କାଲକେ ମୁଇଁ ଟଙ୍କଧର ମହାକୁଡ଼ ନିକେ ଯିମି, ତାର୍ ପରେ ଆଏବା ଆମର୍ ନାଇଟ୍ କ୍ୟାମ୍ପିଂ ଭିଡ଼ିଓଟେ ବି ଆଏବା, ଶିବରାତ୍ରି ବି ଅଛେ ଆମର୍ ଟିଟଲାଗଡ଼ରେ, ତ ସେଟା ବି ଦେଖି ଯିମା, ନାଇଁ କି ନି? ତ ଏବେ ମାହି ଲାଗି ଗୁଟେ ଚ୍ୟାଲେଞ୍ଜ ଭିଡ଼ିଓ ବନାବାର ଅଛେ ଭାଇ ମ୍ୟାଗିର। ଯେ ମ୍ୟାଗିରେ କିନି ହାରଲା, ସେ ଦେବା ଭାଇ 10,000 ଟଙ୍କା, ବୁଝିଲ କାଁ? ଆମର ଚ୍ୟାଲେଞ୍ଜ ଲାଗିଛେ, ବୁଝିଲ? 10,000 ଟଙ୍କା ସେ ଦେବା। ଇ 5,000 ଦେବା ମତେ, ମୁଇଁ ଜିତିନି ବେଲେ। ଆର୍ ସେ ଜିତଲା ବେଲେ ତାକେ 10ରୁ 15,000 ମୋବାଇଲଟେ ଘିନି ଦେମି ବୋଲଛେ। ତ ସେ ଚ୍ୟାଲେଞ୍ଜ ଆମର ଲାଗିଛେ। ଏବେ ଖାଏମା, କେନ୍ ଜାଗା ଖାଏମା, କେନ୍ ଜଲ୍ଦି ଖାଏବା, ଦେଖମା ସେଟା। ତ ଚାଲ, ସେ ବ୍ଲଗ୍ ମାହି ରାତି ଆଏବା, ସେଟା ଦେଖବ। ବାକି ମିଲବା ବହୁତ ଜଲ୍ଦି ଅଲଗା ବ୍ଲଗ୍ କେ ସାଥ। ଯଦି ଭଲ୍ ଲାଗଲା ତମକେ ବେଲେ ମତେ କହେବ। ଆଉ ମୁଇଁ ଜଷ୍ଟ ତମକେ ଜଣାବାର୍ ଲାଗି ମୁଇଁ ଖାଲି କହି ଭିଡ଼ିଓଟେ ବନେଇଦେଲି ଭାଇ। ବାକି କିଛି ଏନ୍ତା ନି, ମୁଇଁ ନା ତ, ହଁ। तैयार हो जा फिर। हाँ, हाँ। तैयारी करो अपनी हारने की। ठीक है, सुनो। ତ ନା ତ ମୁଇଁ ଖୁସ୍ ଅଛେଁ ପଇସା ଆସୁଛେ ବୋଲି, ନା ଦୁଃଖ ଅଛେଁ ମୁଇଁ, ନର୍ମାଲ ହେ यार। ଦେଖ, ପଇସା ଆସୁଛେ ବୋଲି ଜାଦା ଖୁସ୍ ନି ହେବାର କଥା, ପଇସା ନି ଆବାର ବୋଲି ମନ ଦୁଃଖ ନି କରବାର କଥା, ନି ବୁଝିଲ? ଭାଇ ନର୍ମାଲ ରହ, କାଏଁ ପଇସା କେତେବେଲେ ଆସସି ଆଉ କେତେବେଲେ ଯାଏସି କିଛି ତାର ପତା ନି ଚଲେ। ଇ ପଇସା ଅଛେ, କେତେବେଲେ ପଲେଇ ଯିବା ଇ ପଇସା ସୋର୍ ନି ପାଉଁ, କେନ୍ ଅସୁବିଧାରେ କେନ୍ ସୁବିଧାରେ ଯିବାରେ ବି, ନି ବୁଝିଲ? ତ ଜାଦା ଖୁସ୍ ନି ହେବାର କଥା, ବଟ୍ ଏତ୍କି ଭାଇ କି ସବେ ଗୁଟେ ମୋଟିଭେଟ୍ ଫିଲ୍ ହେସି ସବକେ ବି, ମତେ ବି ହଉଛେ, ହେ କି ନି? ମୋଟିଭେଟେଡ୍ ଫିଲ୍ ହେସି କି ପଇସା ଆସୁଛେ କମ୍ ସେ କମ୍, ତମେ ବି ତମେ ଭିଡ଼ିଓ ବନେଇ ପାରବ, ବୁଝିଲ? ଇନ୍ସପିରେସନ୍ ମିଲସି ଟିକେ, ପଇସା ଆସୁଛେ ବୋଲିକିନା ଖୁସ୍ ଲାଗ୍ସି, ବେଶ ଏତ୍କି ହେ ନା। ବାକି ମିଲମା ଅଲଗା ଭିଡ଼ିଓରେ, ଚାଲ यार, ସାୟୋନାରା। ଏନ୍ତା ଖୁସ୍ ରହ ଭାଇ, ତମେ ଏନ୍ତା ସପୋର୍ଟ କର ତମର ଭାଇକେ, ମିଲମା ଅଲଗା ଭିଡ଼ିଓ କେ ସାଥ।